ଆମର୍ ମଙ୍ଗାସ୍ ହେଲେ ଶାଢ଼ୀ ଲାଗିଥିସି କେନ୍ତା ଦେଖାଯାଏସି, ଆଉ ଶାଢ଼ୀ ଯେନ୍ ନାଇଁ ଲାଗି କେନ୍ତା ଦେଖାଯାଉଛେ, ମତେ କମେଣ୍ଟରେ କହେବ। ଆଉ ଦେଖ, ଆମର୍ ତ ବାହାଘର ଥିଲା, ତମେମାନେ ଜାନିଛ ସମସ୍ତେ, ମୁଇଁ କହିଥିଲି। ଇନେ ଯେନ୍ କାଠଟେ ଲାଗ୍ସି, ସେଟା ବାହାଘର ମୋର୍ ନନ୍ଦର ଯେନ୍ ଥିଲା, ବାହାଘରରେ ବି ସେ କାଠଟା ଲାଗ୍ସି, ସେଥିର୍ଲାଗି କାଠଟା ନେଇଛନ୍। ଯେନେ ଶାଢ଼ୀଟା ଗୁରେଇ ହେସି କି ସେଟା ଲାଗ୍ସି ଆମର୍ ବାହାଘରରେ। ମୋର୍ ନନ୍ଦ ଯେନ୍ ବାହା ହେଲେ ସେଟା ଲାଗିଥିଲା, ତ ପୂଜା କରିଥିଲୁ। ଆର୍ ଇନେ ନାଇଁନ, ପୁରା ମେଲା ହେଇଯାଇଛେ ଆମର୍ ମଙ୍ଗାସାଲ୍। ଦେଖ, ସବୁ ପୁରା ମେଲା। ଆଉ ସେଟା ହଉଛେ ମେସିନ୍ଟା, ଯେନ୍ ଶାଢ଼ୀରେ ଯେନ୍ ଧଡ଼ିରେ ଯେନ୍ ନାଇଁ ପଡ଼୍ସି, ଯେନ୍ ରୁଦ୍ରାକ୍ଷ ଲେଖାନ୍ ଏଡ଼େ ଏଡ଼େ ଫୁଲ ମାନ ଧଡ଼ିରେ ପଡ଼୍ସି, ପାଟ ଶାଢ଼ୀର ଧଡ଼ିଟା, ସେନର୍ ଯେନ୍ ଫୁଲ ପଡ଼୍ସି, ସେ ମେସିନ୍ଟା ହଉଛେ ସେଟା। ଆଉ ଦେଖ, ସବୁ ମେଲା ହେଇଯାଇଛେ। ଏଦେ ଇନେ ଯେନ୍ ସବୁ ବଏ ମାନ ଲାଗ୍ସି, ସବୁ ମେଲା ହେଇଯାଇଛେ। ଆଉ 2-3 ଦିନ ଗଲେ ଆମେ ଶାଢ଼ୀ ପସରାମୁ। ପସରାମୁ ବୋଲେ ଜାନିଛ କାଣା ଯେ, ଶାଢ଼ୀ ଲଗାମୁ। ଆଉ ଶାଢ଼ୀ ଲଗାଲେ ତ ଫେର୍ ବୁନାବୁନି ଷ୍ଟାର୍ଟ ହେଇଯିବା। ତାପରେ ମୁଇଁ ଭିଡ଼ିଓ କରମି। ଆଉ କେତେ ଲୋକ୍ ବି ମତେ କହୁଛ କି କମେଣ୍ଟର ରିପ୍ଲାଏ ନାଇଁ ଦେଲ ବୋଲିକି। 8 ଦିନ ହେଲାନ, ବାହାଘର ଲାଗି ଆମେ ବ୍ୟସ୍ତ ଥିନୁ, ତ ସେଥିଲାଗି ମୁଇଁ ରିପ୍ଲାଏ ଦେଇ ନାଇଁ ପାରଲି। ବୋଲେ କାମରେ ବିଜି ଥିଲି କିନି, ସେଥିଲାଗି ମୁଇଁ ମୋବାଇଲ ହିଁ ନାଇଁ ଧରି ଆଉ ଭିଡ଼ିଓ ବି ହେତେ ନାଇଁ କରି। ଯେନ୍ ମାନେ ଅଲଗା ମାନେ ଭିଡ଼ିଓ କରିଛନ୍, ମୁଇଁ ତାହାକୁ ମାଗିକି ତମକୁ ଟିକେ ଦେଖାବି ବୋଲି ଭାବୁଛେଁ। ଆଉ ବାହାଘରରେ ବହୁତ ବଢ଼ିଆ ମଜା ବି କଲୁ। ଆଉ ଦେଖ, ଇ ସବୁ ସାମାନ ଅଛେ, ତାର୍ ଅଧା ନେଇଛନ୍ ଆଉ ଅଧା ନାଇଁ ନେଇ। ଆଉ ବାହାଘରରେ ଇ ସବୁ ଦେସନ୍। ଆଉ ଦେଖ, ଏନେ ଲିଆ ଅଛି। ନାଇଁଲୋ ମୁଢ଼ି। ତ ଏଟା ମୁଢ଼ି, ତ ଏଟା ସବୁ ବାହାଘରରେ ଦେସନ୍। ଆଉ ନିନେ ଖାଇ ପକାଲା। ତ ଶାଢ଼ୀ ତ ବୁନା ନାଇଁ ହେବାର୍ କେ, ସେଥିଲାଗି ସାମାନ ମାନ ସବୁ ଉପରେ ରଖା ହେଇଛେ। ଏତ୍କି ନ ଅଛେ, ଆଉ ଯାକ ସବୁ ଦେଇ ସାରଲୁନ। ବହୁତ ବହୁତ ବଢ଼ିଆ ମଜା ମସ୍ତି ଲାଗଲା, ବହୁତ ବଢ଼ିଆ ମଜା କଲୁ, କିନ୍ତୁ ମୁଇଁ ଭିଡ଼ିଓ କରି ନାଇଁ ପାରଲି। ଆଉ ଯେତେ କରିଛେଁ ତମକୁ ଦେଖେଇଦେମି ବୋଲି ଭାବୁଛେଁ। ତମକୁ କେନ୍ତା ଲାଗବା ମତେ କମେଣ୍ଟରେ କହେବ। ଆଉ ନାଚ ଗୀତ ପୁରା ମସ୍ତ ହେଲା, ବହୁତ ବଢ଼ିଆ ନାଚ ଗୀତ କଲୁ। ସବୁ କାମ ସଇଲା, ସଫା ସୁତରା ବି ସଇଲା। ଦେଖ, ଘର ଖାଲି ଧୋଇବାର ଅଛି, ଆଉ ସବୁ ମଜା ଧୁଆ ଲୁଗା ପଟା ସବୁ ଛଡ଼ା ଛୁଡ଼ି ସଇଲାନ, ଆଉ ସଫା ବି ହେଇଗଲାନ। ଆଉ ଏଥର ଫନି, ମାନେ ଫନି ଜୁରା ପଡ଼ବା, ଆଉ ତନାସରାଟା କରିଦେମା ସୂତା ଲମ୍ବାଇକିରି। ତ କରି ସାରିଲା ପରେ ଦେଖ, ଆମର୍ ନିନି କେନ୍ତା କରୁଛେ। ଖରା ହଉଛେ କି ଉପରେ ଆମେ ଅଛୁ ବୋଲେ ତତୁଛେ କିନି ଘରଟା, ବୋଲେ ସେ ମୁଢ଼ି ଯାକ ପାଗଲା ହେଇଛେ ଗୁରରେ, ସେଥିଲାଗି କୁରୁମ କୁରୁମ କରୁଛେ, ସେ କାଇଁ ଉଡ଼ଉଛେ। ଶୀତ ଦିନେ ଯଦି ହେଇଥିତା ବୋଲେ ଶୀତ ଦିନ ଲେସ୍ କରିଥିତା, ଆଉ ଖରା ଦିନେ ତ ପୁରା ଦେଖ କେତେ ବହୁତ ଜୋରେ ଖରା ହଉଛେ। ଖରାରେ ଭଟାକେ ଯାଇ ନାଇଁ ହେବାର୍ କେ ବି ଆଉ ଦେଖି ବି ନାଇଁ ହେବାର୍ କେ। ଆଉ ଆମର ଆଚାର, ବାହାଘର ମାନକେ ଭୁଗା ଦେସନ୍ କି ଏନ୍ତା ଭୁଗା ପୁରା ଚକ୍ ଚକ୍ କରୁଥିବା, ରଙ୍ଗ ରୁଙ୍ଗା ଲଗେଇକି, ତ ଇଟା ଭୁଗା ଦେଲେ ସୁନ୍ଦର ଦେଖାଏସି। କିନ୍ତୁ ଏବେ ଗଞ୍ଜ ବାଲ୍ଟିନି, ଇସବୁ ବାଲ୍ଟିନି ଆମକୁ ଆନି ଦେଇଛନ୍, ମାନେ ଆଗ ଏନ୍ତିକିରି ଭୁଗା ବୋଇକିରି ଯାଉଥିଲେ। ତ ଆଘର୍ ବାହାଘର ଆଉ ଏଭର୍ ବାହାଘର ବହୁତ ଫରକ୍ ଅଛେ। ଏବେ ବାହାଘରରେ ମାଝି ମାନେ ସମସ୍ତେ ନାଚ ଗୀତ କେତେ ବଢ଼ିଆ ମଜା କରୁଛନ୍। ଆଘ ନାଇଁ କରୁଥିଲେ ଏତେ, ଆଉ ଆଘ ଗୀତ ଗାଇ ଗାଇ କାନ୍ଦୁଥିଲେ, ଏବେ ଆଉ କେହି କନ୍ଦା କୁନ୍ଦି ନାଇଁ। ଜଣେ ଜଣେ ଅଛନ୍ କାନ୍ଦୁଛନ୍, ନହେଲେ ନାଇଁ କାନ୍ଦବାର୍ କେହି। ଏ ଦେଖ, ଯେନ୍ ଗୁରାସୁଁ ସୂତା, ଇଟା ହଉଛେ ସେଇଟା। ଆଉ ଆମେ ଫନି ଜୁରୁଛନ୍ ମା, ଆଉ ଫନି ଜୁରି ସାରଲେ ଆମେ ଡାଁଡ଼କେ ଯାଇକି ସୂତା ମାନ ସବୁ ଏନ୍ତି ଗୁରାମୁ। ଆର୍ ଗୁରେଇ ସାରଲେ କାଲକେ ଶାଢ଼ୀ ଆମେ ଲଗାମୁ ମଙ୍ଗାରେ। ଆଉ ଏବେକା ତ ଲଗା ନାଇଁ ହେଇ, ମେଲା ପୁରା ହେଇଛେ। ଆଉ ଯେନ୍ ମେଲା ହେଇଛେ, ଆମର୍ ମଙ୍ଗା ଶାଲ୍ଟା କେନ୍ତା ଦେଖା ଯାଉଛେ, ପୁରା ବହୁତ ବଢ଼ିଆ ଭାବରେ ଦେଖିଥାଅ। ଆଉ ପୁରା ମେଲା ହେଇଛେ, ଆର୍ ଯେତେବେଲେ ଲଗାମୁ ପୁରା ଶାଢ଼ୀ ଲଗେଇକିରି ସେନୁ ଆନିକିରି ଇନୁ ଏନ୍ତିକିରି ଗୁରେଇକିରି, ଏନ୍ତି ଗୁରେଇକିରି, ଫେର୍ ହେନେ ଗୁରେଇକିରି, ଫେର୍ ଏନ୍ତିକିରି ଇନେ ବୁଚକାଉଲା ହେବା, ହଁ କି ନିନି? ମାଡ଼ଟେ। ଆଉ ଇଟା ହଉଛେ ଆମର୍ ବାରିଆଡ଼। ଦେଖ ନ, ଲକା ଗଛ କିନି ମୂଷା ସବୁ ଠୁଁଟା କରିଦେଇଛେ ଗୁଟେ। ଆର୍ ଏତ୍କି ଅଛେ, ଆର୍ ନାଇଁ ନ। ତ ଶାଢ଼ୀର ଡିଜାଇନ୍ କେନ୍ତିକିରି ବାନ୍ଧସନ୍ ତମକୁ ନିଏ ଦେଖାବାର୍ ତାଲ୍। ଦିନେ ଟାଇମ୍ ପାଇଲେ ତମକୁ ଶାଢ଼ୀର ଡିଜାଇନ୍ ବି ଦେଖେଇଦେବି। ଆଉ ମୋର୍ ଭିଡ଼ିଓ କଣ୍ଟିନ୍ୟୁ ଦେଖୁଥାଅ। ଆଉ ବାହାଘରରେ ଆମେ କେତେ ମଜା କଲୁ ବି ମୁଇଁ ତମକୁ ଇ ଭିଡ଼ିଓରେ ଦେଇଦେମି। ଆଉ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ ଦେଖବ, ଆଉ ଅଧା ଦେଖିକି ମତେ କମେଣ୍ଟ କଲେ ନାଇଁ ହୁଏ। ତ କାଣା ମୁଇଁ କହୁଛେଁ ଯେ ତମେ ଭିଡିଓକେ ଟିକେ ଭଲ୍ ଭାବରେ ଦେଖବ ବୋଲେ ତମେ ବୁଝି ପାରବ। ଆଉ ଅଧା ଦେଖିଦେବ ଆର୍ ଇଟା ଏତ୍କି ରେଟ୍, ସେଟା କେତେ ରେଟ୍, ଏନ୍ତା ଶାଢ଼ୀ ଆର୍ ଅଲଗା ଡିଜାଇନ୍ ଶାଢ଼ୀ ଅଛେ କାଁ, ଏନ୍ତା ବୋଇଲେ ନାଇଁ ହୁଏ। ତମେ ମାନେ, ମୁଇଁ ତ ତମକୁ କହିଛେଁ କି ଗୁଟେ ଡିଜାଇନ୍‌ର ଶାଢ଼ୀ ବୁନୁଛୁ ଆମେ, ତମେ ଅଲଗା ଡିଜାଇନ୍‌ର ଶାଢ଼ୀ ଯଦି ମାଙ୍ଗବ, ମୁଇଁ କେନୁ ଆନିକି ଦେମି? ଆଉ ଏବେକା ଯେତେ ରେଟ୍ ହେଇଛେ, ମୁଇଁ ହେତ୍କି ହିଁ କହେମି, ଆଉ ମୁଇଁ ନିଜେ ଲସ୍ ପଡ଼ିକି ତମକୁ ଶାଢ଼ୀ ଦେଇ ନାଇଁ ପାରେ। ତ ଏଇଟା ଆମର୍ ଘର, ଆଉ ଆମର୍ ଘରେ ଏଇଟା ଆଜି ବାହାଘର ଚାଲିଛେ। ଆଉ ବାହାଘରରେ ଆମେ ଘର ଆଗଲି ଆଡ଼େ ଟିକେ ଝୋଟି କରିଦେଲେ ଭଲ୍ ଲାଗ୍ବା ବୋଲିକି ଝୋଟି କରାହେଇଛେ। ଆଉ ଏନେ କଳସଟେ ବସେଇଦେମି। ସାନମା ଆଉ ନାନୀ ଆମେ ତିନି ଜଣ ମିଶିକି ଏଇଟା ଡାଣ୍ଡେ କରୁଥିଲୁ, ସେ ଫୁଲଟା କାଟି କୁଟାଇକି। ଯେନ୍ ମାନେ ଗାର୍ଲସ ଆଏସନ୍, ସେମାନେ ପାନି ବୁଡ଼େଇ ଯାଏସନ୍, ତ ଏଇଟା ଆମେ ପାନି ବୁଡ଼େଇ ଯାଉଥିଲୁ। ଏଇଟା ହଉଛି ଆମର୍ ଗାଁର ବନ୍ଧ, ଆଉ ଗାଁର ବନ୍ଧ ଯେତେବେଲେ ଆମେ ବନ୍ଧକେ ପଲେଇ ଆସ୍ଲୁ, ଆଉ ପାନି ବୁଡ଼େଇକିରି ସେଟା ଧରିକିରି ଏବେକା ଘରକେ ଯିମା। ଘରେ କମ୍ ଜାଗା କି, ସେଥିଲାଗି ଆମେ ମଣ୍ଡପକେ ପଲେଇ ଆସ୍ଲୁ। ଆଉ ମଣ୍ଡପରେ ବହୁତ ମଜା ହେଲା। ଆଉ ଏଇଟା ମାଉସୀ ଘର ନିନି, ଆଉ ବହୁତ ମଜା କରୁଥିଲେ, ମାଉସୀ ମାନେ ବି ନାଚୁଥିଲେ, ଆଉ ବହୁତ ଖୁସି ସମସ୍ତେ ଥିଲୁ। ଆଉ ମଣ୍ଡପରେ ବହୁତ ମଜା ଲାଗଲା, ଆଉ ଘରେ ହେତେ ମଜା ହିଁ ନାଇଁ ଲାଗିଥିତା। ତ ବହୁତ ବଢ଼ିଆ ଲାଗଲା। ଆଉ ତମେ ମାନେ ବି ଦେଖ, କମେଣ୍ଟରେ ମତେ କହିବ କେନ୍ତା ଲାଗଲା। ଆଉ ମୁଇଁ ତ ଭିଡିଓ ନାଇଁ ବନେଇ ପାରିଲି, ଯେନ୍ ମାନେ କରିଥିଲେ ସେନୁ ଟିକେ ଟିକେ ଧରି ଆନିଛେଁ। ଆଉ ଦେଖ, ଆମର୍ ନିନି ବି ବହୁତ ଖୁସି। ଆଉ କାକା ଘର ବାବୁ, ନାନୀ, ନାନୀ ଘର ନିନି ସମସ୍ତେ ଆସିଥିଲେ। ତ ସମସ୍ତେ ଦେଖ, ବହୁତ ମଜା। ତାପରେ ସନ୍ଧ୍ୟା ପୁରା ରାତି ହେଇଗଲା। ତାପରେ ବରାତି ପଲେଇ ଆସିଲେ। ତାପରେ ଆମେ ସେମାନେ ଏନ୍ତା ଗାଡ଼ିରେ ବସିକି ବନି କରି ସାରିଲେ କି ତାପରେ ମୁଇଁ ଧରି ଆନଲି ତାଙ୍କୁ। ଟିକେ ଖସଡ଼ି ଦେ। ତାପରେ ଗାଲ୍ ସେକିଲୁ, ଆଉ ସେକି ସାରିଲା ପରେ ପୁଣି ଏବେକା ବେଦିକେ ଯିବେ। ଆଉ ଏନ୍ତି ଆମର୍ ଆଡ଼େ କରସନ୍ ମେହେର୍ ମାନେ, ତ ତମର୍ ଆଡ଼େ କେନ୍ତି କରସନ୍, ମତେ କମେଣ୍ଟରେ କହିବ। ବେଦିକେ ଆସିକି ବାହାଘର ଷ୍ଟାର୍ଟ ହେଲା। ଆଉ ବହୁତ ବଢ଼ିଆ ମଜା ବି ହେଲା। ମଣ୍ଡପରେ ସବୁ ହେଇଥିଲା, ଘରେ ବି ସବୁ ହେଇଥିଲା। ଦେଖ, ଆମେ ଏଇନେ ବେଦି କରିଥିଲୁ ବାଟ ଘରେ, ଆଉ ସବୁ ଥୁଆ ହେଇଛି। ଏଇଟା 8 ଦିନ ରହିସି ଏଇନେ।